ହେଇ ଗାଇଜ୍, ଇଟା ଦେଖିପାରୁଥିବ, ଆମେ ଗୁଟେ ଆଜ୍ ସୁଟିଂଟେ ଅଛେ, ତ ସୁଟିଂ ବାହାରି ପଡ଼ିଛୁଁ। ତ ସେଠାନେ ଦେଖମା କେନ୍ତା ହେବା ସୁଟିଂ ଯେ। ଇଟା ଆମର ଅଛନ୍ ଦଶରଥ ଭାଇ, ତ ବହୁତ ମସ୍ତ ସୁଟିଂ ହେବା ବୋଲି ଭାବୁଛୁଁ, ଏନ୍ଜୟ ବି କର୍ମା। ତ ଚାଲ, ବନି ରହ ଭିଡିଓନେ, ଦେଖମା ଆଗେ। ତ ଗାଇଜ୍, ଇଟା ଦେଖିପାରୁଥିବ, ଆମେ ଡ୍ରେସ୍ ଫ୍ରେସ୍ ଲଗେଇକିରି ବାହାରି ପଡ଼ଲୁ, ତ ସୁଟିଂ ଆରମ୍ଭ ହେବା। ତ ଠିକ୍ ଅଛେ, ବନି ରହ। ତ ଏଟା ବନ୍ଧୁକ ବୁନ୍ଧାକ ଧରିକି ଯାଉଛୁଁ ସୁଟିଂ ପଏଣ୍ଟ ନିକେ। ତ ଚାଲ ଦେଖମା। This is commando. ତ ଗାଇଜ୍, ବନି ରହ ଭ୍ଲଗ୍ ନେ। ଏଖେନ୍ ଟ୍ରେନିଂ ଦିଆହେବା ଯେତ୍କି ଅଛନ୍ ତାଙ୍କର ଆର୍ମି ଷ୍ଟୁଡେଣ୍ଟ ମାନକେ। ତ ଚାଲ ଦେଖମା କେନ୍ତା ଟ୍ରେନିଂ ଦିଆହେବା। ଇଆଡ଼େ ଦେଖ, ଇଟା ଗୁଟେ ଆମର ଛବିଲ ବ୍ଲଗର। ଆମର କ୍ୟାମେରାମ୍ୟାନ ପାଏନ୍ ପିଇ ପକାଲେନ। ବହୁତ ହାର୍ଡ, ବହୁତ ହାର୍ଡ, ବହୁତ ଗରମ ଲାଗୁଛେ। ଆଉ ହଉଛନ୍ ଆମର ମେନ୍ ଭିଲିଆନ। ଟୁପିଟା ଲଗେଇ, ଟୁପିଟା ଲଗେଇ, ଟୁପିଟା। झुकेगा नहीं। ବାସ୍, ହଁ, ବାସ୍, ହଁ, ଠିକ୍ ଅଛି। ଉଠିକି। ହଁ, ହଁ, ତାହେଲେ କିଛି ନାହିଁ, କିଛି ନାହିଁ। ଆବେ, ଚାଲ, ହଁ। ଆମକେ ଦେଖ, ଦୁସୁଛେ। ପଖାଲ, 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 ପଖାଲ। କମାଣ୍ଡୋ ଆଜ୍ଞା ଆମର ମେନ୍ ମେଜରଟା। ଇଆଡ଼େ ଅଛନ୍ ଆମର ମେନ୍ ଭିଲିଆନ, ଇଆଡ଼େ ଅଛନ୍ ଆମର ମେନ୍ କମାଣ୍ଡୋ। କାଇଁ ହେଲା ଛୁଆ? ମାରମୁ କଲଜା କୁଲି ସବୁ ଛିଚରି ଯିବା। ପିଲା ରଖିଛ କିଏ? ଯଦି ପିଲା ଯଦି ନି ଦେବ, ଆଉ ଏନ୍ତା ପିଲାମାନଙ୍କର ଜୀବନ ଯିବା। ଆରେ, ଜବ୍ ତକ୍ ପିଲା ଆମର ବାହାରେ ନି, ଇତାକେ ମୁଇଁ ଛାଡ଼େ ନି, ଇନେ ନ ଥିବି। ଆମର ପିଲା ବାହାରବାର କଥା, ନାଇଲେ ଦେଖବ କାଣା ହେବା ଯେ। ଏ, ଖୁଜିକିରି ଆନବ ରେ ଆମର ପିଲାକେ। ସୋର୍ସ କେ ନେଇକରି ଯେନ୍ କମେଡିଟା ଚାଲୁଛେ, ମୁଇଁ ଭାବୁଛେଁ ଲୋକମାନେ ଭଲ୍ ଲାଗ୍ବା ଦେଖିଲେ। ଆଉ ଏଇଟା ବହୁତ ଭଲ ଲାଗା, ବହୁତ ମେହନତ କରାହେଇଛେ। ବହୁତ ମେହନତ କରାହେଇଛେ, ଟିକେ ଲାଇକ୍, ସବସ୍କ୍ରାଇବ, କମେଣ୍ଟ ଟିକେ କରିଦେବ। ଆଉ ଆମର ଚ୍ୟାନେଲକୁ ଫଲୋ କରିକି ଆମକେ ଭଲ ପାଇବାର ଦେବ, ଯଦ୍ୱାରା କି ଆମେ ଆଗାମୀ ଦିନରେ ବି ଗୁଟେ ଭଲ୍ ଗୁଟେ ଇଏଟେ ହେଇପାରମୁ, ଆଗକେ ଯାଇପାରମୁ ବୋଲିକରି। ଧନ୍ୟବାଦ। ତ ଏଖେନ୍ ଆମର ସେ ଭିଲେନ୍‌କେ ମାରବେ। କାଣା ହଉଛେ? ଆରେ ଦୋସ୍ତ, ବହୁତ ଦିନ ବାଦ ଆଜ୍ ଆମେ ଭେଟ ହେଲା, ବହୁତ ଭଲ ଲାଗଲା। ତୁଇ ସିଧା ରାସ୍ତା ଥେ ଗଲୁ। ତୁଇ ସିଧା ରାସ୍ତାରେ ଗଲୁ, ଲେକିନ୍ ମୁଇଁ ତେଢ଼ା ରାସ୍ତାରେ ପଲେଇ ଗଲି। ମୁଇଁ ଚାହେଲେ ତତେ ଇନା ମାରି ବି ଦେବି, ଲେକିନ୍ ଆରେ ତୁଇ କିଏ ଆଉ? ଆରେ ମୁଇଁ ଏତ୍କି ଧନୀ ବନି ଯାଇଛେଁ, ଇ ଏରିଆ ଯେତେ ବି ଲୋକ୍ ଖାଇବେ କି ନି, ସରେନି, ବୁଝଲୁ କି ନି? ଆକ୍ସନ। ତଲେ ଦେଖ। ସୁଟିଂ। ମୁଁ ପଲେଇ ଆସି ଏଖେନ୍, ଲାଷ୍ଟ ସଟ୍ ବୋଲ। ଆମେ ସାଙ୍ଗେ ଖେଲିଛୁଁ, ସାଙ୍ଗେ ବୁଲିଛୁଁ, କିନ୍ତୁ ତୋର୍ ଇ ଟିକେ ଟିକେ ତୁଇ ଯେନ୍ ସହି ନାଇଁ ପାରୁ କଥା ଲୋକ୍ ମାନକର୍, ହେଥିର୍ଲାଗି କେଡ଼େ କଥାଟେ ହେଇଗଲା। ଆଜ୍ ତୁଇ ମୋର୍ ସାଇଡ୍ ନୁ ଗୁଲି ଖାଇକରି ମରଲୁ, ଏଇଟା ମୁଇଁ କେଭେ ଭାବି ନାଇଥିଲି। ଆଜ୍ ଦୁଇଟା ଯଦି ଆମେ ଗୁଟେ ରାସ୍ତାରେ ଯାଇଥିତା, ତ ଭାରତ ମା ଲାଗି ଆମେ କାମ କରିଥିତା, ଭାରତ ମା ଲାଗି ଆମେ ଲଢ଼ିଥିତା। କିନ୍ତୁ ଏଇ ଗୁଟେ ଗଲତ ରାସ୍ତା ଲାଗି ଆଜ୍ ଆମେ ପରସ୍ପର ବିରୁଦ୍ଧରେ ଆମେ ଆଜ୍ ଲଢ଼େଇ କର୍ନା। ମୁଇଁ ଚାହୁଁଛେଁ ଆଉ କେଭେ ଏନ୍ତା ଘଟଣା ନାଇଁ ଘଟୁ। ଟିକେ ଟିକେ କଥା ଲାଗି କାହାକେ ଆମେ ହିଂସା ଅହଙ୍କାର ନାଇଁ କରୁଁ, ସହି ବୁହିକିରି ଗଲେ ଆମେ ନିଶ୍ଚିତ ଭାବରେ ଆଗକେ ଆମେ ଗତି କର୍ମା, ସଫଲ ହେମା। ଭାରତ ମା ଲାଗି କାମ କର୍ମା, ଭାରତ ମାର ନାଁ ରଖମା। ଭାରତ ମାତା କି ଜୟ। ପୁରା ମେହନତ କରାହଉଛେ। ଭିଡ଼ିଓ ପୁରା like, comment and share, subscribe କରିଦେବ। ଆଚ୍ଛା। ଜୟ ହିନ୍ଦ। ଜୟ ହିନ୍ଦ, ଭାରତ ମାତା।